ଏବେ ଇନକେ ଏଇଥିଲୁ, ଯେନ୍ତା ରାତିର୍ ବେଲେ ଯେନ୍ ଗାଡ଼ି ଗୁଟେ ଆକ୍ସିଡେଣ୍ଟରେ ସେଟାକେ ଲାଶ୍‌କେ ନେଇଯାଇଛନ୍, ମୁଡ୍ ଅଲଗ୍ ହେଇଯାଇଛେ, ଗୋଡ଼ ଅଲଗ୍ ହେଇଯାଇଛେ, ସବୁ ଅଲଗ୍ ହେଇଯାଇଛେ। ସେ ଫଟୋ ବି ଆମେ ଛାଡ଼ି ନି ହୁଏ ନେଟ୍, ମାନେ ଫେସବୁକ୍ ମାଧ୍ୟମରେ ବି। ଯେ ବବା ଏବେ ଆସୁଥିଲେ, ବବା ତାଙ୍କର ଅବସ୍ଥା ଏବେ କହେବେ, ବବାକେ ପରେ କାଣା ଢିସି ଦେଇଥିଲେ ନ, କେନ୍ ହିସାବରେ ଗାଡ଼ି ଚଲୁଛେ, ବବା ଟିକେ ବିପଦ। କଣ କିନ୍ ଗାଁର? ମୁଇଁ ସେ ଲଖନପୁର ଆଡ଼େ ଯିମି। ଲଖନ? କେନ୍ ଗାଁ ଯେ? ମୁଇଁ କାହିଁ ସେ ଭିଖମପାଲି ପାଖକେ ଯିମି। ଭିଖମପାଲି। ଭିଖମପାଲି। ଯାଇଥିଲ କାହିଁ ତମେ? ଏଇଟା ମୁଇଁ କାହିଁ ଯାଇଥିଲି, ସେ ପ୍ଲଣ୍ଟୁ ଭରି ଯାଇଥିଲି ଜମିନ ବାଡ଼ିର। ଓହୋ। ବେଲେ କେନ୍ତା ଏବେ ରାସ୍ତା କେନ୍ତା? ରାସ୍ତା ତ ସେ ଦେଲେ ତ ଧୁଇଲ ଉଡୁଛେ, କାଁ କର୍ମା, କେନ୍ତା ପାନି ଦେଖୁଛେ, ପାନି ପରେ ଆଖି ବାହାରୁଛେ, ଦେଖୁଛେ। ପାନି ବି ଆଖି ବାହାରୁଛେ, ବବାର। ଲାଲ ହେଇଯାଉଛେ ପୁରା। ଲାଲ ହେଇଯାଉଛେ। କେତେ ଗାଡ଼ି ଚଲୁଛେ? ଓ ଗାଡ଼ି କାଁ ସୀମା କର୍ମା ଏଟା, ଚୋର କେତେ ଚଲୁଛେ ଏଟା। ବହୁତ। ମାନେ ଜମ୍ ବସିକରି ଅଛେ ସବୁବେଲେ ରାସ୍ତା। ଏବେ, ଆଏ କି ନି? ହଁ। ଏବେ ଆମେ ଯେନ୍ ଦିନାଦୁ ହେଲାନ, ବାର ବାର ଯେନ୍ ପ୍ରକାର ଅନ୍ୟାୟ କଲେନ, ଇଂରେଜ ମାନେ ତ କମ୍ ଅନ୍ୟାୟ କରୁଥିଲେ ବି ଲାଗୁଛେ। ହଁ। ସତ୍ ହେ। ଯଦି ଏବେର ଯଦି ଦୃଶ୍ୟକେ ଦେଖମା ବେଲେ ଇଂରେଜ ମାନେ ବହୁତ କମ୍ କରୁଥିଲେ। ବହୁତ କମ୍ ଅନ୍ୟାୟ ହଉଥିଲା ତା ମାନେ। ଏ କି ନୁହେଁ? ହଉଛେ ନା। ବେଲେ ଇମାନେ ତ ଇଂରେଜ ମାନଙ୍କର ନୁ ବି ଜିତି ଗଲେ। ସୀମା ବାହାରେ ଟପି ଗଲା। ସୀମା ବାହାରେ ଟପି ଗଲା। ଟପି ଗଲା। ଜିତି ଗଲେ ନା, ଜିତିବେ କାଣା? ଜିତିବେ କାଣା? ଜିତି ଗଲେ। ଗୁଣ୍ଡାରାଜ ଚାଲିଛେ। ପୁରା ଦେଖ। ଗୁଣ୍ଡାରାଜ ଚାଲିଛେ, ଗୁଣ୍ଡାରାଜ ଚାଲିଛେ। ଗୁଣ୍ଡାରାଜ ଚାଲିଛେ। ଆମେ ଯଦି ଭଲ କଥାରେ କହେମା, ତୁମେ କାମ ଆଜ୍ଞା ସାରା ଭଲ କଥାରେ କହେଲା। ହଁ, ହଁ, ନାଇଁ, ନାଇଁ, ଠିକ୍ ଅଛି। ଠିକ୍ କହୁଛ ବବା, ଠିକ୍ କହୁଛ। ବବାର ମନ କଥା। ମନ ଖରାପ ଲାଗିଛେ, କହେବେ ନା, ପୁରା। ବାବୁ, ଇ ବାଟେ ଅଛି, ମାନେ ଯାଅ, ବାଟେ, ବାଟେ। ଇ ବାଟେ ନେବ, ଆଜ୍ଞା ସାରା ଭାଇ, ଇ ବାଟେ ମନା କଲା, ଇ ବାଟେ ଯା ବୋଲି। ଏଟା ଖରାପ ସପର କଥା, ମୋର ଦେହର କହୁଛି। ପୁରା, ପୁରା। ଆଉ ହେ ରୋଡ ଯେନ୍ତା ହେଇଛେ ଦା, ହଁ। ଆଉ ଇଆଡୁ ବି ଯେନ୍ ଆଇଲେ ଯେନ୍, ସାଇକଲ ଥି ଆଇଛନ୍, ଦେଖ, କେନ୍ତା ଆଇଥିବେ ତାକୁ କହ। ହଁ। ଦାଦା, ଦାଦା। ବେଲେ କହ। ସେଟା କହୁଛେ କାଏଁ ଯେ, ଭଲ୍ ବାଟେ କଲେ କାଏଁ ଯେ ହେବା ଯେ, ଅନଭଲ୍ ବାଟେ ଯେ କେନ୍ତା ଗାଡ଼ି କେତେ ମଟର କଥା ଲାଗୁଛେ, ବବା, ବବା। ବାହାରି ପଡୁଛେ। ଆଉ ତଣ୍ଟି ବସି ଯାଇଛେ ତ। ହେଟା ଦେଖୁଛନ୍, ଧୁଇଲ ତ ସବୁ ତ ଉଡୁଛେ ଧୁଇଲ ନା, ଆଁଖିର୍ ଉପରେ ପାଏନ୍ ବାହାରୁଛେ। ସାଇକଲ ଥି ଆଇବ। ଗାଡ଼ି ଢୁସି ଦେଇଥିଲେ ନ କହିଛେ। ନାଇଁ ବାବା। ପୁରା ଗାଡ଼ି ଢୁସି ଦେଇଥିଲେ ନ। ନାଇଁ, ନାଇଁ, ନାଇଁ। ନା ପାଏନ୍ ମରା ହଉଛେ ନା କିଛି ମରା ହଉଛେ। କିଛି ନାଇଁ। ମାନେ ପୁରା ଗୁଣ୍ଡା ଗର୍ଦି କରୁଛେ ପୁରା। ହଁ, ପୁରା ଗୁଣ୍ଡା ଗର୍ଦି କରୁଛେ କି ନାଇଁ? କରୁଛେ ନା ପୁରା? ପୁରା ମାରିଦେବା। ଦେଖ ସବୁ। ଆମେ ଡର ଲାଗୁଛେ ରାସ୍ତାରେ ଯିବାର୍ ଲାଗି। ବାଇକ୍ ନେଇ ରଖୁଛେ ବାବା। ଗାଡ଼ି ମାନେ ଦେଖ, ଗାଡ଼ି ମାନେ ଦେଖ, ଇ ବ୍ରିଜଟା କାଏଁଥିର୍ ଲାଗି ବନଲା? ସ୍ୱପ୍ନିଲ ସେତୁ ଯେନ୍ ହେଇଛେ ଇଟା, ହେଁ? କାଏଁଥିର୍ ଲାଗି ବନିଛେ ଭାଇ? ହେଁ? କହେଲେ ଲାଗୁଛେ, ବାଇକ୍ ଆମେ ଅଟକେଇ ଦଉଛୁ, ଏଇ ଖଣିରେ ଅଛୁ ପରେ ଯାଇ ନାଇଁ ପାରବାର୍, ବ୍ରିଜରେ ପୁରା ଏତେ ଡଷ୍ଟ ଉଡୁଛେ। କାଣା ବୋଇଲେ ସମ୍ପର୍କ ସେତୁ, ହେଁ? ସମ୍ପର୍କ ସେତୁ। କାଣା ସମ୍ପର୍କ ସେତୁ, ହେଁ? ଝାରସୁଗୁଡ଼ା ସମ୍ବଲପୁର ସମ୍ପର୍କ ସେତୁ। ଏଆଇଡବ୍ଲ୍ୟୁ ଆଉ OPEC ର ସେତୁ ଏଇଟା। ସେତୁ ଏ। ତାକର୍ ଆସ୍ ଯିବା ଆଉ କୋଇଲା ଯିବାର୍ ଲାଗି ତାକର୍ କମ୍ପାନୀର ଏଇଟା ସେତୁ ଏ। ହେଲା? ନହେଲେ ଆଉ ଗୁଟେ ସେତୁର ନାଁ ଦେମା, ବିଜେପି ସେତୁ ଦେମା। ବିଜେପି ସେତୁ ଦେଲେ ଭଲ୍ ରହେବା, ରାଇଟ୍? ଡବଲ ଇଞ୍ଜିନର ସେତୁ ଦେମା ଏଇଟା। ଡବଲ ଇଞ୍ଜିନର ସେତୁ ଦିଆଯିବା ଏଇଟା, ଏଇନୁ। ଆମେ ଯେତେ ଭଲ୍ କାମ କରୁଛୁ ଇନ, ଯେତେ ଆମେ ଅଟକା ଅଟକି ଗାଡ଼ି ମଟର କିଛି କରବାର୍ ନି, ଲେକିନ୍ ଇମାନେ ମାନେ ଆମକୁ ଗୁଣ୍ଡାଗର୍ଦି କରୁଛନ୍, ଆମେ କିଛି ନି କରବାର୍, ଇମାନେ ଜୁମ୍, ଜୁମ୍ କରିଦିଅ, ଜୁମ୍ କରି ଦେଖ। ଏ ବ୍ରିଜ୍ କେ ଦେଖ। ବ୍ରିଜ୍ ଦେଖି ଦିଶୁଛେ? ହେଁ? ବ୍ରିଜ୍ ଦିଶୁଛେ? ବ୍ରିଜ୍ ଦିଶୁଛେ ନା? କେତେ ଅବସ୍ଥାରେ ଲୋକ୍ ଟିକେ ଆସୁନ୍, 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 ଟିକେ ଆସୁନ୍। ଆସୁନ୍ ଟିକେ। ବ୍ରିଜ୍ ରେ ଆସୁଛନ୍, କେନ୍ତା ଲାଗୁଛେ ଟିକେ କହେବେ, ଆସୁନ୍। ଦେଖ, ଇଆଡ଼େ ଦେଖ। ନାଇଁ, ନାଇଁ, କାଇଁ ଗଲତ ହେବା, ଗଲତ ହେନ୍ତା କିଛି ନି ହୁଏ ଯେ। ଠିକ୍ ଅଛେ, ଠିକ୍ ଅଛେ। ଗଲତ କିଛି ନି ହୁଏ। ହଁ, ସର୍। ହେଁ? ପୁଲିସ ବାଲା କାଏଁ? ଓ, ଛାଡ଼, ଛାଡ଼।